ଆଜି ଗୁଟେ ବେବି ପିଙ୍କ କଲରରେ ଦେଖମା, ବ୍ଲାଉଜ ପିସ୍ ଡିଜାଇନରେ। ବେବି ପିଙ୍କରେ ବ୍ଲାଉଜ ପିସ୍ ଡିଜାଇନରେ। ଆଉ ହେଇ ଡିଜାଇନ ମାନେ ଖୋଜୁଥିଲେ ମାର୍କେଟରେ ନାଇଁ ପାଉନ୍। ଦେଖୁନ୍, ଏଣ୍ଟିକ୍ ଡିଜାଇନ ମାନେ ଯେନ୍ଟା। ଗୁଟେ ପିସ୍ ରହେବା। ହଁ। ଆର୍ ଦେଖୁନ୍ ଏଟା, ଏଟା ବ୍ଲାଉଜ ପିସ୍‌ରେ ବି ଡିଜାଇନ। ବ୍ଲାଉଜ ପିସ୍‌ରେ ୱାର୍କଟା ହେଲା ଯେନ୍ତା ଖୁସି। ଦେଖୁନ୍, ଅରେଞ୍ଜ କଲର କମ୍ବିନେସନ ଅଛେ। ଏଟା ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ହେଲା, ବହୁତ ଡିମାଣ୍ଡ ଶାଢ଼ୀ ପୁରା ମାଛ ଧଡ଼ି। ଦେଖୁନ୍ କେନ୍ତା ୱାର୍କ। ୱାର୍କ ହେଇଛେ, ଏତେ ୟୁନିକ୍ ପୁରା ଅଛେ ୱାର୍କ। ଦେଖୁନ୍ ବ୍ଲାଉଜ ପିସ୍‌ରେ, ଡବଲ ଧଡ଼ିରେ ବ୍ଲାଉଜ ପିସ୍ ଡିଜାଇନ ଅଛେ। ମିଲନ କାମ ହେଇଛେ ମଝିରେ। ଆର୍ ଗ୍ରୀନ। କଲର ବି ଦେଖୁନ୍ କେତେ ସାଇନିଂ କଲର। ପୁରା ପାଟ, ପାଟ, ପୁରା ପାଟ ଭାଇ ଦିଶୁଛେ ଦେଖୁନ୍, ବିଶ୍ୱାସ ନା ଲାଗେ ଏଟା ତମେ ହେନ୍ତା। ଏଟା ବି ବ୍ଲାଉଜ ପିସ୍‌ରେ ଡିଜାଇନ ଆଇବା। ଏଟା ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆପଣମାନଙ୍କର ସବକର ପସନ୍ଦ ଶିବାନୀ ମେହେର ନାନୀ କରିକି ଫେର୍ ଥରେ ପହଞ୍ଚି ଗଲିନ। ଆଉ ଆଜିକା ବି ଦେଖମା ଏକ୍ସକ୍ଲୁସିଭ କଲେକ୍ସନ ଆସିଛେ, ରାଖୀ ସ୍ପେଶାଲ, ନୂଆଖାଇ ସ୍ପେଶାଲ। ତ କେନ୍ତା କେନ୍ତା କଲେକ୍ସନ ଆସିଛେ, କାଣା ଆସିଛେ, ଚାଲୁନ୍ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆଗକେ ଦେଖମା। ତ ଚାଲୁନ୍ ଭିଡିଓକେ ବିନା ଟିକେ ଷ୍ଟାର୍ଟ କରମା, ଦେଖମା ସମ୍ବଲପୁରରୁ ଶିବାନୀ ମେହେର ନାନୀକରନୁ ସମ୍ବଲପୁରୀ ଶାଢ଼ୀ। ବର୍ତ୍ତମାନ ଇହାନି ଏଟା ସବୁ ଦେଖମା ଆଗକେ। ଏଟା ଦେଖୁନ୍, ସବୁ ଶାଢ଼ୀ ମାନେ ଅଛେ, ପାଟ ଶାଢ଼ୀ ମାନେ, ଏକ୍ସକ୍ଲୁସିଭ ପାଟ ଶାଢ଼ୀ ମାନେ ବି ଆଜିକା ଅଛେ। ଆପଣମାନକୁ ଯେନ୍ ଯେନ୍ଟା ପସନ୍ଦ ସବୁ ପ୍ରକାରର ପାଟ ଶାଢ଼ୀ ମାନେ ଦେଖି ପାରୁଥିବେ, ମିକ୍ସ ପାଟ, ପିଓର ପାଟ, ତାର ହାଫ ଟିସୁ, ସବୁ ପ୍ରକାର। ଏଟା ଦେଖୁନ୍, ପାଟ ଶାଢ଼ୀ ମାନେ ଇହାନି ଆଗକେ ଦେଖମା। ଏଟା ତ ସବୁ ତ ଦାମକିଆ ଶାଢ଼ୀ ମାନେ, ଆଉ ବୁଧବାର ଦିନ ଯେନ୍ ଭିଡିଓ ଦେଖମା, ଏଟା ସବୁ ଦେଖୁନ୍ କମ୍ ଦାମକିଆ ଶାଢ଼ୀ ମାନେ, ସେଟା ମାନେ ବି ଆପଣମାନେ ଦେଖି ପାରବେ, ସେଟା କମ୍ ରେଞ୍ଜର ଏଟା ସବୁ ଶାଢ଼ୀ ମାନେ ଆସବା। ଆଉ ଆଜିକା ଦେଖି ପାରୁଥିବେ କଷ୍ଟମର କେତେ ଲାଗିଛନ୍ ଯେ ପୁରା ଘର ଇମୁର ସେ ବୁଝା ବୁଝ 1-1.5 ଘଣ୍ଟା ଅଟକିଲା ପରେ ଏଟା ଯାଇକିରି ଆମେ ଭିଡିଓଟା ବନେଇ ପାରୁଛୁ। ତ ଯାଉଁ ଡାଇରେକ୍ଟ ତାକର୍ନୁ ଇଣ୍ଟ୍ରୋଡକ୍ସନ ନେମା, କେନ୍ତା ଶାଢ଼ୀ ଅଛେ, କାଣା ଅଛେ, ପ୍ରାଇସ୍‌ରେ ପଚରାମା। ଆଜ୍ଞା, ସ୍ୱାଗତ ଆପଣଙ୍କୁ ଫେର୍ ଥରେ। ଆଜ୍ଞା, ନମସ୍କାର। ହଁ, ଆଜିକା ଦାଦା କେନ୍ କେନ୍ ଭେରାଇଟି ଦେଖମା, କାଣା କାଣା ଭେରାଇଟି ଦେଖମା? ଆଜି ଡବଲ ଧଡ଼ି ଦେଖମା, ଟ୍ରିପଲ ଧଡ଼ି ଦେଖମା, ବ୍ଲାଉଜ ପିସ୍‌ରେ ଡିଜାଇନ ବାଲା। ବ୍ଲାଉଜ ପିସ୍‌ରେ ଡିଜାଇନ ବାଲା ଦେଖମା। ହଁ। ବହୁତ ଲୋକ ଏଣ୍ଟିକ୍ ପିସ୍ ମାନେ। ଏଣ୍ଟିକ୍ ଡିଜାଇନ ମାନେ ଆଜିକା ଦେଖମା। ଆଉ କିଛି ପାଟ ବି ଆସିଛେ। ହଁ। ପାଟ ବି ଦୁଇ ଚାରଟା ଦେଖାମା। ଲିମିଟେଡ ପାଟ ଅଛେ, ସେଟା ସ୍ପେଶାଲ ପାଟ। ଏଟା ଆଜି ଠାନୁ ଶୁରୁ ହଉଛେ ପାଟଟା। ପାଟଟା ବିହା ସିଜନ ଲାଗି, ନେକ୍ସଟ ବିହା। ଟିକେ ଟିକେ ଆଜି ଆସିଛେ। ହଁ। ଧୀରେ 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 ଆଉ ବି ବଢ଼ବା। ଆଉ ଆଜିର ଇଣ୍ଟ୍ରୋଡକ୍ସନ ଦେଲା ବେଲେ ଆପଣ ଆଡ୍ରେସଟା ନାଇଁ କହିଲେ ଯେ, ଯେନ୍ ମାନେ ଜାନିନ୍। ଆମର ଆଡ୍ରେସ ହଉଛେ, ହଁ, ମେହେର ଗଲି, ମାରୱାଡ଼ି ପଡ଼ା, ସମ୍ବଲପୁର। ସମ୍ବଲପୁର। ବହୁତ ଲୋକ ରେମଣ୍ଡାର ବୋଲି ଭାବୁଛନ୍। ନାଇଁ, ରେମଣ୍ଡା ନାଇଁ, ପୁରା ପ୍ରପର ସମ୍ବଲପୁର। ସମ୍ବଲପୁର, ହଁ। ତ ଦେଖୁନ୍, ଦାଦା ଆଡ୍ରେସଟା ହେଲା ସମ୍ବଲପୁର। ଆଉ ଆପଣମାନେ ଇ ଶାଢ଼ୀ ମାନେ ଯାହା ଆଗକେ ଦେଖାବା, ଏଇଟା ତ ସବୁ ଘରକେ ଭିଜିଟ କରି ବି ଘିନି ପାରବେ, ଆଉ ଅନଲାଇନ ବି ମଗେଇ ପାରବେ। ଅନଲାଇନ ସ୍କ୍ରିନଶଟ ପଠେଇକରି ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଏ, ପଠାବେ ନା? ହଁ, ଫାର୍ଷ୍ଟ ପେମେଣ୍ଟ, ତାପରେ ଶାଢ଼ୀଟା ପୋଷ୍ଟାଲରେ ଯିବା, 3 ଦିନ, 4 ଦିନ, 3-4 ଦିନ ଭିତରେ ପହଞ୍ଚି ଯାସି, ଯେଟା ଯେନ୍‌କି ହେଲେ ବି ଏଟା ପୋଷ୍ଟ। ନାଇଁ, ନାଇଁ, ଫେର୍ ଆମର ଓଡ଼ିଶା ବାହାରେ ହେଇଗଲା ବେଲେ 5ରୁ 7 ଦିନ ଲାଗିଯିବ। 5ରୁ 7 ଦିନ ଭିତରେ ସେଟା ପହଞ୍ଚି ଯିବା। ତ ଯାଉଁ, ବିନା ଡେରି କରି ଦେଖମା ଯାଉଁ କେନ୍ତା କେନ୍ତା ଭେରାଇଟି ଅଛି ଯେ। ଆଜି ଆମର ପାଖେ, ହଁ, କମ୍ ବେଶୀ ପାଟରେ ପଲେଇ ଆସିଛେ। ମିକ୍ସ, ଦେଖୁନ୍, ଏଇଟା ଯେନ୍ତା ଦୁଇ ଚାରଟା ଦେଖେଇ ଦଉଛୁ। ଏଟା ମିକ୍ସ ପାଟରେ ଅଛେ। ପୁରା ଖୁଲି କରି ନାଇଁ ଦେଖୁନ୍, ଭିଡ଼ ଭଡ଼କା ଚାଲିଛେ ଆଜି। ଆଜି ଭିଡ଼ ତ ବହୁତ ଅଛନ୍, ମୁଇଁ ବି ଆଜି 1 ଘଣ୍ଟା, 1.5 ଘଣ୍ଟା ଅଟକିଲା ପରେ ଏଇଟା ଭିଡିଓ ସୁଟ୍ କରି ପାରୁଛୁ, ଏତ୍କି କଷ୍ଟମର ଥିଲେ। ଏଟା ଫିର୍ ବି ଅଛନ୍, ଆର୍ ସୁଟିଂ କରବାର ହିଁ ପଡ଼ବା। ଦେଖୁନ୍, ମିକ୍ସ ପାଟ ମାନେ ଅଛେ। ଏଟା ଆପଣମାନେ ଘରକେ ଭିଜିଟ କରବେ, ଆଉ ଯଦି ସ୍କ୍ରିନଶଟ କରି ଫଟୋ ପଠାବେ, ଆଉ ସବୁ ଏଟା ମାନେ ପୁରା ଫଟୋ ଭିଡିଓ ପ୍ରାଇସ୍ ମାଗବେ ବେଲେ ବି ପଠେଇଦେବେ। ଏଟା ମାନେ ହେଲା ମିକ୍ସ ପାଟ। ମିକ୍ସ ପାଟ ମାନେ ଅଛେ। କମ୍ ବେଶୀ ଦେଖଉଛୁଁ, ଯେ ଫଟୋ ମାଗବେ ଫଟୋ ବି ଦେଇଦେମା। ହଁ। ଏଟା ଦେଖୁନ୍, ମିକ୍ସ ପାଟ ମାନେ ଅଛେ। ଆପଣଙ୍କୁ ଯେନ୍ ଯେନ୍ କଲର ଯେନ୍ତା ଟାଇପର ଦରକାର, ଆପଣମାନେ ପାଟ ଶାଢ଼ୀ ବି ତାକର ଘରକେ ଭିଜିଟ କରି କରି ବି ଘିନି ପାରବେ। ଏଥର ପାଟର ବି ଷ୍ଟକ୍ ଆଭେଲେବଲ ରହିଗଲାନ। ଦେଖୁନ୍, ଏଇଟା ଯେନ୍ତା ଅରିଜିନାଲ ପାଟ ଉପରେ ବି ଅଛେ। ଏଇଟା ଗୁଟେ ହାଫ ଟିସୁ ଉପରେ ଅଛେ। ଏଇଟା ଗୁଟେ ହାଫ ଟିସୁ ଉପରେ ଅଛେ। ହାଫ ଟିସୁର ଦେଖୁନ୍ ଜବରଦସ୍ତ କଲେକ୍ସନ। ଟେରାକୋଟାରେ ଦେଖୁନ୍ କେନ୍ତା ଚକ୍ର ହେଇକରି କେନ୍ତା ଦିଶୁଛେ। ଦେଖୁନ୍, ହାଫ ଟିସୁ ଦେଖୁନ୍, ତାର ପହଚାନ ବତେଇ ଦଉଛେଁ, ଗୋଲ୍ଡେନ କଲର ସାଇନିଂ ଆଇବା ଧଡ଼ିରେ। ଏଟା ହାଫ ଟିସୁ। ଏଇଟା ଅରିଜିନାଲ ପାଟରେ ଆଇବା। ଏଟା ପିଓର ପାଟ ଦେଖୁନ୍ ଏଟା। ପିଓର ପାଟରେ। ତାର ସାଇନିଂ କହିଦେବା, ତାର ଗ୍ଲେଜ କହିଦେବା, ଏଟା ପିଓର ପାଟ ବୋଲି। ଦେଖୁନ୍ କେନ୍ତା ଲାଗୁଛେ ପିଓର ପାଟର, କେନ୍ତା କଲର କମ୍ବିନେସନରେ ଅଛେ। ଦେଖୁନ୍, ପୁରା ଡବଲ ଧଡ଼ି ଟାଇପର ଅଛେ। ଆଉ ବି ଅଛେ, ଏତ୍କି ଦେଖାମା ପାଟ ଉପରେ। ହଁ। ବାକି ଇହାଚିନି କଟନରେ ଏକ ସେ ଏକ ଡିଜାଇନ ଦେଖାମା। ଆମେ ତ ପହଲାନୁ କଟନର ହିଁ ବାଛାଉଁ। କଟନର ସ୍ପେଶାଲିଷ୍ଟ। ହଁ। ତ ଆମେ କଟନର ସ୍ପେଶାଲିଷ୍ଟ ଆନ୍ ଶିବାନୀ ମେହେର, ଯେନ୍ଟା ଦେଖୁଛେଁ ଆମେ ସମ୍ବଲପୁରର ପୁରା ବେଷ୍ଟ ବେଷ୍ଟ ସମ୍ବଲପୁରୀ ଶାଢ଼ୀ ଦେଖାସନ୍। ଆଜିକା ବ୍ଲାଉଜ ପିସ୍ ଡିଜାଇନ ଥିଲାଟା ମାନେ ଦେଖାବେ ଦାଦା, ଯେନ୍ଟା କହିଥିଲେ ଭିଡିଓର ଷ୍ଟାର୍ଟିଂରୁ। ଷ୍ଟାର୍ଟିଂରୁ ହିଁ ପହଲା ଦେଖାମା ହେଟା। ବ୍ଲାଉଜ ପିସ୍ ଡିଜାଇନ ବାଲା। ବହୁତ ଲୋକ ଅପେକ୍ଷା ଯେନ୍ଟା ଦେଖି ନାଇଁ ଥିବେ ହେନ୍ତି ଡିଜାଇନ ମାନେ ଦେଖାମା। ହଁ, ହଁ, ଷ୍ଟାର୍ଟ ହେଲା। ଆଜିକା? ଆଜି ଗୁଟେ ବେବି ପିଙ୍କ କଲରରେ ଦେଖମା, ବ୍ଲାଉଜ ପିସ୍ ଡିଜାଇନରେ। ବେବି ପିଙ୍କରେ ବ୍ଲାଉଜ ପିସ୍ ଡିଜାଇନରେ। ଆଉ ହେଇ ଡିଜାଇନ ମାନେ ଖୋଜୁଥିଲେ ମାର୍କେଟରେ ନାଇଁ ପନ୍। ଦେଖୁନ୍, ଏଣ୍ଟିକ୍ ଡିଜାଇନ ମାନେ ଯେନ୍ଟା। ଗୁଟେ ପିସ୍ ହିଁ ଖାଲି ବୁନକର ବୁନି କରି ଦେଇଛେ। ଦେଖୁନ୍, ଯେନ୍ ମାନେ ତାର ଭିଡିଓ ଦେଖୁନ୍, ସାର୍ ହିଁ ବୁକିଂ କରିଦଉନ୍, ନା ତ ଏଇଟା ପାଇବାଟା ବହୁତ ମୁସ୍କିଲ ହେ। ଦେଖୁନ୍, ବେବି ପିଙ୍କର ଛଅ ଧଡ଼ିରେ ଅଛେ। ଛଅ ଧଡ଼ି, କେତେ ସଫା କାମ ହେଇଛେ ଟିକେ ଖାଲି ଦେଖୁନ୍। କାମ ବି ପୁରା ଏକଦମ ବଢ଼ିଆ ରହେବା। ହଁ। ଆର୍ ଦେଖୁନ୍ ଏଇଟା। ବ୍ଲାଉଜ ପିସ୍‌ରେ ବି ଡିଜାଇନ। ବ୍ଲାଉଜ ପିସ୍‌ରେ ୱାର୍କଟା ହେଲାଟା ଯେନ୍ତା ଖୁସନ୍, ଦେଖୁନ୍ କେନ୍ତା ୱାର୍କ ହେଇଛେ, ଫେର୍ ହେନ୍ତା ଏରା ଗେରା ୱାର୍କ ନାଇଁ, ପୁରା ହେଭି ୱାର୍କ। ଦେଖୁନ୍। ଏଟା ଦେଖୁନ୍ ତାର ଆଁଚଲ, ଆଁଚଲ ଦେଖୁନ୍ କେନ୍ତା ହାତୀ ମାନେ ଥେକରି ଅଛେ ଡିଜାଇନ। ଏଟା ଦେଖୁନ୍ ରାଖୀ ସ୍ପେଶାଲ, ନୂଆଖାଇ ସ୍ପେଶାଲ ଆପଣମାନେ ଏଟା ଘିନି ପାରବେ। ବେବି ପିଙ୍କ କଲରରେ ଦେଖୁନ୍ ବ୍ଲାଉଜ ପିସ୍, ଛଅ ଧଡ଼ି ବାଲା ମାଛ ଧଡ଼ି। ଏଟାର ପ୍ରାଇସ୍ କାଣା ଆସବା ଦା? ଏଟା ପ୍ରାଇସଟା ଆଏବା 8500 ଟଙ୍କା। 8500 ଟଙ୍କାରେ ଦେଖୁନ୍ କେତେ ଏକ୍ସକ୍ଲୁସିଭ କଲେକ୍ସନଟେ ନେଇ ପାରବେ। ତାରପରେ ଦେଖମା। ତାପରେ ଆଉ ବି ବ୍ଲାଉଜ ପିସ୍ ବାଲା ଡିଜାଇନ ବାଲା ଦେଖମା। ଏ ଦେଖୁନ୍, ଏଇଟା ଗୁଟେ ଦେଖୁନ୍। ହଁ। ମଠା କଲରରେ। ଖୋଜୁଥିବେ ମାର୍କେଟରେ ମଠା କଲର ବାଲା। ପୁରା ଅଫିସିଆଲ କଲରରେ ଫେର୍ ଦେଖୁନ୍। ଆଉ ଫେର୍ ସପ୍ଟା ଅଛେ। ସପ୍ଟା ମିଲନ କାମ ହେଇଛେ। ଏଇଟା ବି ତାର ଜବରଦସ୍ତ କଲେକ୍ସନ ଦେଖୁନ୍, କଲର କମ୍ବିନେସନ ଟିକେ ଦେଖୁନ୍, କଲର କେନ୍ତା ଲାଗୁଛେ ଏଟା, ତାର ଆଁଚଲ। ହଁ। ପୁରା ଗୁଟେ ସିନେରୀର କାମ ହେଇଛେ। ତାପରେ ଇନୁ ବି ବ୍ଲାଉଜ ପିସ୍‌ରେ ସାଧା ଏଇଟା। ଏଇଟା ସାଧା, ଏଟା ବ୍ଲାଉଜ ପିସ୍ ୱାର୍କ ବୋଲି ଭାବୁଥିଲେ, ଲେକିନ୍ ନୁହେଁ, ସେଟା ସାଧା। ସାଧା। ଏଟା ରେଟ୍ କାଣା ଆସବା? ଏଇଟା ଆସିଯିବା କପଡ଼ା ଲେକିନ୍ ଫୁଲ୍ ପାଲିଶ ଆଏବା। ପୁରା ପାଲିଶ 120 ସୂତାର। ହଁ, 9500 ଟଙ୍କା। 9500 ଟଙ୍କାରେ ଏଟା ଘିନି ପାରବେ। ଦେଖୁନ୍, ଏଇଟା ଗୁଟେ ଅଛେ। ହେନ୍ତି ତ, ହେନ୍ତି ଡବଲ ଧଡ଼ିରେ, ଫୁଲ୍ ଧଡ଼ିରେ। ପୁରା ଷ୍ଟକ୍ ଭରିଛେ, ଗଦା ଅଛେ। ଭରିଛେ। 7000, 7500ରେ ବି ଅଛେ। 7000, 7500ରେ ଭରି ଅଛେ। ଅଛେ। ଲେକିନ୍ ଏଇଟା କ୍ୱାଲିଟି ସବୁ ଅଲଗ ଅଲଗ। କ୍ୱାଲିଟି ଉପରେ ସବୁ ରହେଲା ତାର ଦାମଟା। ଏଇଟା ବି ଗୁଟେ ଅଛେ। ରାମା ଗ୍ରୀନ କଲରରେ ଦେଖୁନ୍। କେନ୍ତା କାମ ହଉଛେ ଦେଖୁନ୍ ନା, କେନ୍ତା ଡବଲ ସପ୍ଟା ଏଟା ବି ଅଛେ। ଏଟା ବି ସାଧା ରହେ। ସାଧା ରହେ। ଅଛେ, ଅଛେ, ବ୍ଲାଉଜ ପିସ୍ ଡିଜାଇନ ଦେଖାମା। ବ୍ଲାଉଜ ପିସ୍ ଡିଜାଇନ ଅଛେ, ଦାଦା ବି କନଫ୍ୟୁଜ ଅଛନ୍ କେତେ ଷ୍ଟକ୍ ଅଛେ ଯେ ସେମାନେ ବି ଜାନି ନା ପାରନ୍। କାଁ କରିବେ, କଷ୍ଟମର ପୁରା ଯେତ୍କି ଅଛନ୍, ଆର୍ ତାକୁ ବି ମୁସ୍କିଲ ହେଇଯାଉଛେ, ଭିଡିଓ ବି ବନାବାର ଅଛେ। ପିଓର ବାହାରବା ବ୍ଲାଉଜ ପିସ୍ ଡିଜାଇନ। ହଁ, ଏଟା ବାହାରବା, ଏଟା ହେନ୍ତା ଜଣା ଦେଖୁନ୍, ଛୋଟ ଛୋଟ ସପ୍ଟା ଯାହାକୁ ପସନ୍ଦ ଲାଗ୍ସି ଦେଖୁନ୍, ଅରେଞ୍ଜ କଲର କମ୍ବିନେସନ ଅଛେ। ଏଟା ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ହେଲା, ବହୁତ ଡିମାଣ୍ଡ ଜାନି ଅଛି। 10,500। 10,500 ଟଙ୍କାରେ ଘିନି ପାରବେ। ଦେଖୁନ୍, ହେଭି କ୍ୱାଲିଟି ସମ୍ବଲପୁରୀ ଶାଢ଼ୀ। ଏଟା ଗୁଟେ ଦେଖୁନ୍, ଏଥି ବି ବାହାରବା କାଁ? ଏଟା ବି ଗୁଟେ ନୂଆ ମଡେଲରେ ଆସିଛେ। ଏଟା ଗୁଟେ ଦେଖୁନ୍, ଡବଲ ସପ୍ଟା, ଏଟା ଦେଖୁନ୍, ହେଭି କ୍ୱାଲିଟି ଶାଢ଼ୀ ପୁରା ମାଛ ଧଡ଼ି। ଏ ଦେଖୁନ୍ କେନ୍ତା ୱାର୍କ ହେଇଛେ। ୱାର୍କ ହେଇଛେ, ଏତେ ୟୁନିକ୍ ପୁରା ଅଛେ ୱାର୍କ। ଦେଖୁନ୍ ବ୍ଲାଉଜ ପିସ୍‌ରେ ବହୁତ ଜବରଦସ୍ତ ଲାଗ୍ବା ଏଟା, ପୁରା ଟ୍ରେଣ୍ଡିଂ କଲେକ୍ସନ ଯେନ୍ଟା ଇହାନି। ଏଟା କେତେ ପଡ଼ବା? ଏଟା ବି 10,500 ପଡ଼ବା। ଏଟା ବି 10,500 ଟଙ୍କା ପଡ଼ବା। ଦେଖି ଶାଢ଼ୀ ଜନା ଯାଉଛେ ହେତ୍କି କ୍ୱାଲିଟିର। ଏଟା ଗୁଟେ ଦେଖୁନ୍, ୟୁନିକ୍‌ର ବର୍ଡର ଅଛେ। ଡବଲ ବର୍ଡର ତ ବହୁତ ଦେଖିଥିବେ ମାଛ ଧଡ଼ିରେ। ଏଟା ଇତି ଡବଲ ବର୍ଡର ଦେଖୁନ୍। ଏଟାର ମାଛ ମାନେ ଦେଖୁନ୍ ପୁରା ଛଅ ଛଅଟା ଉପରେ ଅଛେ। ବର୍ଡର ଚଉଡ଼ା। କେତେ ଚଉଡ଼ା ଚଉଡ଼ା ଦେଇଛେ, ପୁରା 4 ଆଙ୍ଗୁଲ ଉପରେ ଅଛେ। ବାକି ଦି ତିନ୍ ତିନ୍ଟା ଥିସନ୍, ଏଟା ଦେଖୁନ୍ ଛଅ ଛଅଟା ଅଛନ୍ ଗୁଟେ। ଛଅ ଛଅଟା ମାଛ। ଛଅ ଛଅଟା ମାଛ। ଆର୍ ପୁରା ଏଣ୍ଟିକ୍ ପିସ୍। ଏଣ୍ଟିକ୍ ପିସ୍ ଏଟା ଦେଖୁନ୍, ଇହାନ ବି ଟ୍ରେଣ୍ଡିଂରେ ଚାଲିଛେ ଦେଖୁନ୍। ଆର୍ ମାତ୍ର 7500 ଟଙ୍କା। 7500 ଟଙ୍କା ଏଟା? ମାତ୍ର 7500। ବିଶ୍ୱାସ ନା ଲାଗେ ଦେଖୁନ୍, 7500 ଟଙ୍କା ଦେଖୁନ୍, କେନ୍ତେ ଏଣ୍ଟିକ୍ ଡିଜାଇନଟେ। ଏଟା ମାନେ ଆପଣମାନେ ଦୁହି ମାଧ୍ୟମରେ ଘିନି ପାରବେ, ଅନଲାଇନ ବି, ଆପଣ ଘରକେ ଭିଜିଟ କରି କରି ବି ଏଟା ଘିନି ପାରବେ। ଗୁଟେ ବ୍ଲାଉଜ ପିସ୍ ଡିଜାଇନର ଅଛେ, ଡବଲ ଧଡ଼ିରେ। ଏଟା ଗୁଟେ ଦେଖୁନ୍, ଡବଲ ଧଡ଼ିରେ ବ୍ଲାଉଜ ପିସ୍ ଡିଜାଇନ ଅଛେ। ମିଲନ କାମ ହେଇଛେ ମଝିରେ। ଆର୍ ଗ୍ରୀନ କଲର ବି ଦେଖୁନ୍, କେତେ ସାଇନିଂ କଲର। ପୁରା ପାଟ ଏନ୍ତା। ପୁରା ପାଟ ବାଇ ଦିଶୁଛେ ଦେଖୁନ୍, ବିଶ୍ୱାସ ନା ଲାଗେ ଏଟା ତାର ହେନ୍ତା। ଏଟା ବି ବ୍ଲାଉଜ ପିସ୍‌ରେ ଡିଜାଇନ ଆଏବା। ଏଟା ବି ବ୍ଲାଉଜ ପିସ୍‌ରେ ଡିଜାଇନ ଆସବା ଦେଖୁନ୍। ଜବରଦସ୍ତ ଲାଗୁଛେ, ଡବଲ ସପ୍ଟା ହେଇକରି କେତେ ହେଭି ୱାର୍କ ଦେଖୁନ୍, ଶାଢ଼ୀ ଏଣ୍ଟିକ୍ ଡିଜାଇନ ମାନେ ଦାଦା ଦେଖୁଛନ୍। ଏଟା କାଣା ଆସବା? 9500 ଟଙ୍କା ମାତ୍ର। ମାତ୍ର? ବ୍ଲାଉଜ ପିସ୍‌ରେ ଡିଜାଇନ ଥାଇ କରି। 9500 ଏଟା? ହଁ। ବିଶ୍ୱାସ ନା ଲାଗେ ଦେଖୁନ୍, କେନ୍ତା ଡିଜାଇନ ମାନେ ପୁରା ଶାଢ଼ୀ ନାଇଁ ନେଲେ ବି ତାର ଦେଖିକରି ବି ଖୁସ୍ ଲାଗିଯିବା, ଯେନ୍ତା ଶାଢ଼ୀ ମାନେ ମିଲୁଛେ ଯେ ଆଜିକା। ଆଜି ଏଇଟା ଗୁଟେ ପିଙ୍କ ଅଛେ। ଏଇଟା ଗୁଟେ ପିଙ୍କ କଲରରେ ଅଛେ ଦେଖୁନ୍। ଏଇଟା ବି ଜବରଦସ୍ତ ଲାଗୁଛେ। ନୂଆ ନୂଆ କଲେକ୍ସନ ହେ। ପୁରା ଦେଖୁନ୍, ଆପଣ ମାନେ ପୁରା ବ୍ଲାଉଜ ପିସ୍‌ରେ ଡିଜାଇନ। ଏଦି ବ୍ଲାଉଜ ପିସ୍ ଡିଜାଇନ ଯେନ୍ଟା ଖୁଜସନ୍ ଦେଖୁନ୍, ହେତେ ବ୍ଲାଉଜ ପିସ୍ ଡିଜାଇନ ଏଇଟା। 10,500। 10,500 ଟଙ୍କା ଦେଖୁନ୍ ଏଇଟା। ଗ୍ରୀନ କଲର, ମେହେନ୍ଦି କଲରରେ ଗୁଟେ ଦେଖମା। ଏଇଟା ଗୁଟେ ଦେଖୁନ୍, ପୁରା ଏଣ୍ଟିକ୍ ଡିଜାଇନ, ନ୍ୟୁ ଡିଜାଇନ। ପୁରା ବ୍ରାଣ୍ଡ ନ୍ୟୁ, ତିନ୍ ଧଡ଼ି। ତିନ୍ ଧଡ଼ି, ଆଉ ଦେଖୁନ୍ ପର୍ପଲ କଲର ଧଡ଼ି। ଛଅ ଧଡ଼ି କହୁଛେ କେ ତିନ୍ ଧଡ଼ି। ପର୍ପଲ କଲରରେ ଖୁଜୁଥିବେ ବେଲେ କେନ୍ସି ଧଡ଼ି ନା ଆସେ। କାହିଁ ନା ପାନ୍ ଦେଖୁନ୍, ପର୍ପଲ କଲରର ଧଡ଼ି ଦେଖୁନ୍ ନା, କେନ୍ତା କଲର କମ୍ବିନେସନ ଲାଗୁଛେ ଇଏ। ଦେଖୁନ୍, ବ୍ଲାଉଜ ପିସ୍‌ରେ ବି ଅଛେ। ହଁ, ଜବରଦସ୍ତ ଲାଗୁଛେ ଏଇଟା ଦେଖୁନ୍। କଲେକ୍ସନ। ଏଟା କାଣା ଆସବା ରେଟ୍? ଏଇଟା କମ୍ ରେଟ୍ ଆଏବା। ଦେଖୁନ୍। ଏଇଟା 8200 ଟଙ୍କାରେ। 8200 ଟଙ୍କାରେ ଆସବା। ଏଟାର ଖୁଲି ଖୁଲି ପୁରା ନା ଦେଖାବାର କାରଣ ହେଲା ଆଜିକା ବହୁତ ଭିଡ଼ ଅଛନ୍ ସିଆଡ଼େ, ଶିବାନୀ ନାନୀ ତ ଦେଖଉଛନ୍ ସିଆଡ଼େ କଷ୍ଟମର, ଇଆଡ଼େ ବି ଦେଖୁନ୍। ଆଉ ଆପଣ ମାନେ ପୁରା ଫଟୋ ଭିଡିଓ ମାଗଲେ ବି ତାର ପୁରା ପଠେଇଦେବେ, ତାହେଲେ ଆପଣ ଅର୍ଡର କରିପାରିବେ। ଏଇଟା ଆଉ ଗୁଟେ ଡବଲ ଧଡ଼ିରେ ଅଛେ। ରାମା ଗ୍ରୀନ କଲର। ମିଲନର ଅଛେ। ମିଲନ କାମ ଅଛେ ଦେଖୁନ୍। କେନ୍ଟା? ଏଇ ଉପରଟା ତ? ହଁ, ଦେଖୁନ୍। ଇଟା 8900। ଏଇଟା ଦେଖୁନ୍, 8900 ଟଙ୍କା ପଡ଼ବା। ଆଉ ଗୁଟେ ରାମା ଗ୍ରୀନ୍ ବ୍ଲୁ, ଟି ବ୍ଲୁରେ ଯେନ୍ ମାଙ୍ଗସନ୍ ଛଅ ଧଡ଼ିରେ ଗୁଟେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଟି ବ୍ଲୁ। ଇଟା ତ ପୁରା ଫେମସ୍ ହେ। ଏ ଟ୍ରେଣ୍ଡିଂ ଶାଢ଼ୀ ଏଟା ପୁରା। ଟ୍ରେଣ୍ଡିଂ ଶାଢ଼ୀ ହେ ପୁରା। ଏଟା ବହୁତ ଏଟା କ୍ରେଜ୍ ଥିଲା ଯେତେବେଳେ ଜ୍ୟେଷ୍ଠ ମାସ ଟାଇମ୍ କି ଏଟା, ତାମାନେ ସାବିତ୍ରୀ ବ୍ରତ ଟାଇମ୍ କି ଏଟା। ଇହାଚିନି ବି ଡିମାଣ୍ଡ ଅଛେ। ବହୁତ ଡିମାଣ୍ଡ ଅଛେ ଏଟା ପୂର୍ବାର ନେ। ଏଟା ଦେଖୁନ୍, ଏଟା ବି। ଦେଖୁନ୍, ବ୍ଲାଉଜ ପିସ୍ ଆଏବା। ତାର ଆଁଚଲଟା ବି ଦେଖୁନ୍, କେତେ ମ୍ୟାଚିଂ ଆଁଚଲ। ହଁ। ପୁରା। ବ୍ଲାଉଜ ପିସ୍ ବି ଅଛେ। କେତେ ରେଟ୍ ପଡ଼ବା ଏଟା? ଇଟା ପଡ଼ବା, ବହୁତ ଜାଗାରେ ବହୁତ କିଛି ରେଟ୍ ଶୁନିଥିବେ, ମୋର୍ ପାଖେ ତ 7000 ଟଙ୍କା ଲାଗ୍ବା। 7000 ଟଙ୍କା ପଡ଼ବା। ଦେଖୁନ୍, କ୍ୱାଲିଟିରେ ତମେ ଖୁଜୁଥିବେ ବେଲେ 7000 ଟଙ୍କାରେ କାହିଁ ନା। ଦେଖୁନ୍, 7000 ଟଙ୍କାରେ ପାଇପାରବେ ଏଟା। ଆଉ ଗୁଟେ ଶାଢ଼ୀ ଦେଖଉଛେଁ, ଶାଢ଼ୀ ବି ବହୁତ କମ୍ ଲୋକ୍ ଦେଖେଇଥିବେ ଆଜି। ଆଜି ଯେନ୍ ଯେନ୍ ଶାଢ଼ୀ ଦେଖାଯାଏ ସବୁ ଆଣ୍ଟିକ୍ ଡିଜାଇନ ମାନେ ସବୁ। ଦେଖୁନ୍। ଏଇଟା ଗୋଟେ ଦେଖୁନ୍। ତାର କେତେ ସାଫ କାମ ହେଇଛେ, କେନ୍ତା ଗୁଟେ ଦିଲରେ ସପ୍ଟା କାମ। ସପ୍ଟା କାମ ହେଇଛେ। କସାପାଲି। କେନ୍ତା କାମ ହେଇଛେ, ପେରେ ପେରେ ଡିଜାଇନ ଅଛେ ଦେଖୁନ୍। 7000। କେନ୍ତା ଲାଗୁଛେ ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ। ତାର ଆଁଚଲ ବି ଦେଖବେ, ଗୁଟେ ମୟୂର। ମୟୂରଟେ ଅଛେ ଦେଖୁନ୍। ପୁରା ଜଙ୍ଗଲୁ ଉଡ଼ି କରି ଆସି କରି ବଏଲା ଏନ୍ତା ଦିଶୁଛେ। ଆର୍ ଯେ ବି ପିନ୍ଧବେ, ପହଲା ପିନ୍ଧବେ କେଁ ଏଟା, ହେନ୍ତା ଟାଇପର ଡିଜାଇନ ମାନେ ଏଟା ଦେଖୁନ୍। ଡିଜାଇନ ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଜବରଦସ୍ତ ଲାଗୁଛେ। କାଣା ଆସବା ତାର ରେଟ୍? ଇତାର ରେଟ୍ ଆଏବା 8600 ଟଙ୍କା। 8600 ଟଙ୍କାରେ ଦେଖୁନ୍, କେନ୍ତା କ୍ୱାଲିଟି ଶାଢ଼ୀ ପିନ୍ଧି ପାରବେ। ଦେଖୁନ୍, ଯେ ବି ପିନ୍ଧବେ, ଫାଷ୍ଟ ପିନ୍ଧବେ, ହେଥିଲାଗି ଜଲଦି ଜଲଦି ବୁକିଂ କରୁନ୍। ନା ବହୁତ ଏଇ ଟାଇପର ତ ବହୁତ ଡିଜାଇନ ବାହାରବା। ଏନ୍ତା ଟାଇପର ବହୁତ ବାହାରବା, ଆଣ୍ଟିକ୍ ଆଣ୍ଟିକ୍ ଡିଜାଇନ ମାନେ। ଆଉ ଗୁଟେ ବ୍ଲୁରେ ଛଅ ଧଡ଼ିରେ ଦେଖାମା, ନୂଆ ଆସିଛେ। 7500 ଟଙ୍କାରେ ବ୍ଲାକ୍ ଧଡ଼ିରେ ବହୁତ ଲୋକର ଡିମାଣ୍ଡ ଥିସି। ସହଜେ ଇ କଲର ମାନେ ବି ମିଲେ ନାଇଁ। ଫଟୋଜେନିକ୍ ଶାଢ଼ୀ ମାନେ ଏଟା ଦେଖୁନ୍। ଦେଖୁନ୍, 7500 ଟଙ୍କାରେ। କପଡ଼ା 120 ବାଇ 120 ସୂତା। ପୁରା। ଲୋକ୍ ତ ସେ ଦେଇଦେବେ 7000 ଟଙ୍କାରେ ଛଅ ଧଡ଼ି, ଆଠ ଧଡ଼ି, ଲେକିନ୍ ସୂତା 100 ବାଇ 100 ଥିବା। ଆମରଟା ପୁରା 120 ବାଇ 120 ସୂତା। ପୁରା ଏକ ନମ୍ବର କ୍ୱାଲିଟି। କଲର ବି ଫୁଲ ଗ୍ୟାରେଣ୍ଟି। ଫୁଲ ଗ୍ୟାରେଣ୍ଟିର ସୂତା ଦେଖୁନ୍, କଲରର ଗ୍ୟାରେଣ୍ଟି, ସୂତାର ଗ୍ୟାରେଣ୍ଟି, ଆଉ କେନ୍ଟା ଦରକାର ଆପଣଙ୍କର? ଆସିଲେ ଜଲଦି ଜଲଦି ଆସୁନ୍ ଆଉ ବୁକିଂ କରୁନ୍। ଦେଖୁନ୍, 7000 ଟଙ୍କା। 7000 ଟଙ୍କାରେ। ଛଅ ଧଡ଼ି। ଛଅ ଧଡ଼ି। ଲାଲ, ରାମା ଗ୍ରୀନ, ୟେଲୋ କଲର। କେତେଟା କଲର କମ୍ବିନେସନ ଅଛେ ଦେଖୁନ୍। ଏଟା ହେଲା ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ। ଏଟା 7000 ଟଙ୍କା ପଡ଼ବା, ଆପଣମାନେ ଏଟା ବି ବୁକିଂ କରୁନ୍। ଏଟା ଗୁଟେ ରାମା ଗ୍ରୀନରେ ଆସିଛେ ଦେଖୁନ୍। ଏଟା ବି 7000 ଟଙ୍କା ଲାଗ୍ବା। ଏଟା ବି 7000 ଟଙ୍କା ପଡ଼ବା ଦେଖୁନ୍। ହାତୀ ଥାଇକରି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆର୍ କଲର ଦେଖୁନ୍, ଜାଗର ଡିଜାଇନ ଅଛେ। ବଢ଼ିଆ ଲାଗୁଛେ ଦେଖୁନ୍, ଧଡ଼ି ମାନକୁ ହାତୀ ମାନେ ବି କେତେ ଫିନିସିଂ ଅଛେ। ଏଟା 7000 ଟଙ୍କା ପଡ଼ବା। ତାର ପରେ ପରେ ଦେଖମା। ତାପରେ ପରେ ଦେଖମା, ଆମର ତ କୋଣାର୍କ ତ ଫେମସ୍, ସବ୍ ଜାନୁଛନ୍, କାହାରିର୍ ପାଖେ ନାଇଁ ମିଲଲେ କୋଣାର୍କ ଶାଢ଼ୀ। ଏଟା ଇନ ହିଁ ଥିବା। ଇନ ହିଁ ଥିବା। କୋଣାର୍କ ଶାଢ଼ୀର ସ୍ପେଶାଲିଷ୍ଟ ସମ୍ବଲପୁରୀରେ ଦେଖୁନ୍। ଏଟା ବି ଗୁଟେ ନୂଆ ଆସିଛେ ଦେଖୁନ୍। ହଁ। ତଲ୍ ଆଡ଼େ ଚାର୍ ଧଡ଼ି। ହଁ। ଇ ଡିଜାଇନରେ ବହୁତ କମ୍ ଲୋକ୍ ଦେଖେଇଦେବେ, ଉପରେ ଚାର୍, ତଲେ ଚାର୍, ହଁ। ସେ ଥିଲାଟା। ଉପର ଆଡ଼େ ଦେଖୁନ୍। କେତେ ପତଲା ଅଛେ ଆର୍ କେତେ ରେୟାର ଅଛେ ଦେଖୁନ୍ କେନ୍ତା। ଆର୍ କେନ୍ତା କାମ ହେଇଛେ ସେ ଧଡ଼ିରେ ଦେଖୁନ୍। ପୁରା ସିଲ୍କ ଧଡ଼ି ଦେଖୁନ୍, ମାଛ ଧଡ଼ି ପୁରା ଏକଦମ ଫିନିସିଂ ଯେନ୍ଟା, ଗୁଟେ ବି ମାଛ ଇଆଡ଼େ ସିଆଡ଼େ ନାଇଁ। ଆଉ ଇଟା ଦେଖୁନ୍। ପଦ୍ମ ଫୁଲ ଡିଜାଇନ ହେଇକରି କେତେ ବଢ଼ିଆ ଦିଶୁଛେ ଦେଖୁନ୍, ଆର୍ କେନ୍ତା ଲାଗୁଛେ। ସବୁ ନୂଆ ଏଣ୍ଟିକ୍ ଡିଜାଇନ ହେ। ତାର ଆଁଚଲ ବି ଦେଖୁନ୍, କେତେ ପୁରା ଫୁଲ ମ୍ୟାଚିଂ ଆଁଚଲ। ଆର୍ ଆଁଚଲ ଟିକେ ଦେଖୁନ୍, ପୁରା ପାଟ ବାଗି ସାଇନିଂ ଆଉଛେ। ଜବରଦସ୍ତ ଲାଗୁଛେ। ଏଟା ହେଲା ତାର ଆଁଚଲ ଦେଖଲା। ଏ ଦେଖୁନ୍। ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟାର ରେଟ୍ କାଣା ଆସବା? ଇତାର ରେଟ୍ ଆସିଯିବା 7500 ଟଙ୍କା। 7500 ଟଙ୍କା ଦେଖୁନ୍, ବିଶ୍ୱାସ ନାଇଁ କରନ୍, କେନ୍ତା ଡିଜାଇନଟେ ପାଇଯାଉଛନ୍। ଏଟା ଗୁଟେ ଦେଖୁନ୍। ଇତାର ଗୁଟେ କଲରରେ ଆର ଥର ଦେଖେଇଥିଲା। ହଁ। ଇଥରକେ ବୁନକରକେ କହି କରି, ହଁ, ଯୁଡ଼େ କଲର ବନା ହେଇଛେ। ଯୁଡ଼େ କଲର ବନା ହେଇଛେ, ଯାହାକେ ଯେନ୍ କଲର ଦରକାର ସେ କଲର ନେଇ ପାରବେ। ଇତାର ଧଡ଼ିକେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ପୁରା ସିଲ୍କ ଧଡ଼ି। ଇଟା ଟି ବ୍ଲୁ କଫିରେ ଅଛେ। ତାର ଆଉ ଗୁଟେ କଲର ମୁଇଁ ବନେଇ କରିଛେଁ ସ୍ପେଶାଲ। ତାର କାମ ବି ଦେଖୁନ୍, କଲର ଭର୍ତ୍ତି କରି କରିଛୁଁ, ହେଟା ତ ସାଧା ଟାଇପର ଅଛେ ଟିକେ। ଏଟା ପୁରା କଲର ଭର୍ତ୍ତି କରା ହେଇଛେ। ଏଟା ତାର ବହୁତ ମୁସ୍କିଲ ବୁନକରକେ ବି। ସେ ହିସାବର ଶାଢ଼ୀଟା ଦେଖୁନ୍, କେତେ କାମ ହେଇଛେ ଟିକେ ଦେଖୁନ୍। କେନ୍ତା ହାତୀ ମାନେ ଥାଇକରି ବଢ଼ିଆ ସଫ୍ଟ ଟିକେ। ଜବରଦସ୍ତ ଲାଗୁଛେ ଦେଖୁନ୍। ସେଇ 6000 ଟଙ୍କାରେ ଆଏବା। 6000 ଟଙ୍କାରେ ଦେଖୁନ୍ କେନ୍ତା ଶାଢ଼ୀ ପାଇପାରେ। ତାରନୁ ଅଧିକା କାମ। ଇତାର ପରେ ଇଥି ବ୍ଲାଉଜ ପିସ୍ ଡିଜାଇନ ବି ବୁନକରକେ କୁହା ହେଇଛେ, ବ୍ଲାଉଜ ପିସ୍‌ରେ ବି ଡିଜାଇନ ବନେଇ ସେଟା ପ୍ରଡକ୍ସନ ଚାଲିଛେ। କମ ସେ କମ 20ରୁ 25 ଦିନ ଲାଗିଯିବା। ସେଥିର୍ ଏଇଠି ଯଦି ବ୍ଲାଉଜ ପିସ୍ ୱାର୍କ ଦରକାର ବେଲେ ସେଟା ଆପଣଙ୍କୁ ଆଉ 20-25 ଦିନ ଅପେକ୍ଷା କଲା ପରେ ସେଟା ପାଇପାରବେ। ଇଟା ଗୁଟେ ଦେଖୁନ୍, ଧଡ଼ି ଦେଖୁନ୍ କେନ୍ତା ଲାଗୁଛେ, କେତେ ଚଉଡ଼ା ଧଡ଼ିରେ। ପୁରା ଦେଖୁନ୍ କେନ୍ତା ଧଡ଼ିର ଦେଖୁନ୍ କେନ୍ତା କାମ, ପୁରା ସାଇନିଂ ଦେଖୁନ୍ କେନ୍ତା ହଉଛେ। କେତେ ପାଲିଶ କାମ ଅଛେ ଦେଖୁନ୍। ସବୁ ଡିଜାଇନ ମାନେ ଖୁଜୁଥିବେ କାହିଁ ନାଇଁ ପନ୍। ଇ ସବୁ ଡିଜାଇନ ମାନେ। ତାର ଆଁଚଲ ବି ଦେହେଁ ବି ସବୁ ବଢ଼ିଆ ହେବା। ଆଞ୍ଚଲର ଫଟୋ ଯେ ଯାହାକୁ ପସନ୍ଦ ହେବା, ଫଟୋ ମାଗବେ, ଫଟୋ ଦେଇଦେମା, ଘରକେ ଆଇଲେ ତ ଖୁଲି କରି ବି ଦେଖି ପାରବେ। ଘରକେ ଆଇଲେ ତ ଆଉ ବଢ଼ିଆ, ପୁରା ସବୁ ଆଉ ବି ଅପସନ ମାନେ ଦେଖି ପାରବେ। ଏଟା ମାତ୍ର 5200 ଟଙ୍କାରେ ଆଏବା। ଏଟା 5200 ଟଙ୍କା ଏଟା? 5200 ଟଙ୍କା। ବିଶ୍ୱାସ ନାଇଁ କରନ୍, ଦେଖୁନ୍, 5200 ଟଙ୍କା କେତେ ହେଭି କ୍ୱାଲିଟି। 120 ବାଇ 120 ସୂତା ହେ, ଫୁଲ ଗ୍ୟାରେଣ୍ଟି ହେ। ଆର୍ କେତେ ଭରି ଭରି ହେଲା କାମ ଦେଖୁନ୍, ମାତ୍ର 5200 ଟଙ୍କାରେ ଆପଣ ଘିନି ପାରବେ। ବହୁତ ଜାଗାରେ ବହୁତ କିଛି ଦେଖେଇଥିଲା। ଆଜି ଗୋଟେ ନୂଆ କଲରରେ କୋଣାର୍କ ଆସିଗଲା। ଦେଖୁନ୍, କୋଣାର୍କ ଶାଢ଼ୀର ସ୍ପେଶାଲିଷ୍ଟ, ତାକର୍ ନୁ ଫେର୍ ଆଜିକା ଗୋଟେ ଦେଖୁନ୍, ଫେର୍ ନୂଆ କଲର ଆସିଛେ ଆଜିକା। ନୂଆ କଲର, ପିଙ୍କ କଲର କେଭେ ନାଇଁ ବନେଇତେ। ହଁ। ଏଥର ଫାର୍ଷ୍ଟ ଟାଇମ୍ ବନେଇ କରି ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍, ପିଙ୍କ କଲର ଏଟା ଫାର୍ଷ୍ଟ ଟାଇମ୍ ଆସିଛେ, ଏଟା କୋଣାର୍କ ଶାଢ଼ୀ। କୋଣାର୍କ ଶାଢ଼ୀ ଏଟା। ବାକି ସବୁ କଲର ଘାଏ ଘାଏ ଆସି ସାରିଥିଲା ନ। ଇଟା ରେଟ୍ କାଣା ନାଇଁ କହିଲେ? ଏଟା 7700। 7700 ଟଙ୍କା। ଏଇଟା ବି 7700। ଏଟା ଦେଖୁନ୍, 7700 ପଡ଼ବା କୋଣାର୍କ ଶାଢ଼ୀ। ଦେଖୁନ୍, ଚାରଟା ପାଞ୍ଚଟା କଲର ଅଛେ। ଏଟା ଦେଖୁନ୍, ଗ୍ରୀନ ଧଡ଼ି, ଏଟା ବି ଗଲା ହପ୍ତା ଭିଡିଓରେ ବହୁତ ଲୋକ ପସନ୍ଦ କରିଥିଲେ ଏଇ ଶାଢ଼ୀ, କୋଣାର୍କ ଶାଢ଼ୀ ଦେଖୁନ୍। ଏ ବୁନକର କଷ୍ଟେ ମଷ୍ଟେ ଦୁଇଟା ତିନିଟା ବୁନକର ମିଶିକରି ବନାସନ୍ ଯେ ବି ଚାରଟା ପାଞ୍ଚଟା କଷ୍ଟେ ମଷ୍ଟେ ଆଏସି। ଦେଖୁନ୍, ଏଟା ଗୁଟେ ଆସିଛେ ଦେଖୁନ୍। ତାର୍ ନୁ କମ୍ ରେଟ୍‌ରେ ଅଛେ ଏଟା। ହେଇ କୋଣାର୍କ ପ୍ୟାଟର୍ନରେ ବନା ହେଇଛେ। ହଁ। ଲେକିନ୍ ଏଟା ଝୁଟି ଡିଜାଇନରେ ବନା ହେଇଛେ। ଝୁଟି ଡିଜାଇନରେ ଅଛେ। ହଁ। ଏଟା 6700 ଟଙ୍କା, 1000 ଟଙ୍କା କମ୍। 1000 ଟଙ୍କା କମ୍ ଏଟା? ହଁ। 6700। ସେଟା 7700 ଥିଲା, ଏଟା 6600ରେ ଅଛେ, 700ରେ। 700ରେ ଅଛେ। 6700ରେ। ହେଇ କ୍ୱାଲିଟିର କାମ ପାଇପାରବେ। ଏଟା ଝୁଟି ଡିଜାଇନ ଅଛେ, ସେଟା କୋଣାର୍କ ଡିଜାଇନ। ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ, ଏଟା ଗୁଟେ ସ୍କ୍ରିନଶଟ କରୁନ୍ ନା ବୁକିଂ କରୁନ୍। କେନ୍ତା ଲାଗୁଛେ? ପେରେ ପେରେ ମଡେଲ। ପେରେ ପେରେ। ପେରେ ପେରେ ମଡେଲ। ମଡେଲର, ଲେକିନ୍ 7700। ଏଟା ବି 7700। ବ୍ଲାକ୍ କଲର ହେ, କଫି ନୁହେଁ, ବ୍ଲାକ୍ କଲର ହେ, ଏଟା ଲାଲ ଧଡ଼ି। ଲାଲ ଧଡ଼ି ଅଛେ, ଦେଖୁନ୍। ଇ ସବୁ ଜିନିଷ ଖୁଜଲେ ବି କେନ୍ସି ନୁ ସହଜେ ମିଲେ ନି। ଆଣ୍ଟିକ୍ ଡିଜାଇନ ମାନେ ଏକ ନମ୍ବର ଡିଜାଇନ ମାନେ ଆଉ ହେଭି ଡିଜାଇନ ମାନେ ଯେନ୍ ମାନେ ଖୁଜଛନ୍, ଏଟା ବେଷ୍ଟ ପ୍ଲେସ୍ ହେ, ଆପଣ ମାନେ ଘିନି ପାରବେ ସବୁ ଶାଢ଼ୀ ମାନେ। ଦେଖୁନ୍, ଏଟା ଗୁଟେ କଲର ଦେଖେ ନାଇଁ ତେ। ଏଟା ବାଇଗନୀ କଲର। ବାଇଗନୀ କଲର। ଏନ୍ତେ ଏନ୍ତେ କଲର ମାନେ ହେବା କାହିଁ ନାଇଁ ମିଲେ ଇ ସବୁ କଲର ମାନେ। Purple colour. ମିଲିଯିବା, ଲେକିନ୍ ଏତ୍କି କଲର କେହି ଦେଖେଇ ନାଇଁ ପାର। ଆଉ କ୍ୱାଲିଟି ବି ଏନ୍ତା ଦେଖେଇ ନାଇଁ ପାର। କ୍ୱାଲିଟି ବି ଦେଖେଇ ନାଇଁ ପାର। ଏଟା ତ ଲିମିଟେଡ୍ ଶାଢ଼ୀ ଦେଖା ହଉଛେ, ଭିଡ଼ ଅଛନ୍ ବୋଲି ସବୁ ଥର। ଗୋଟେ ଦୀପର ଆସିଛେ ଦେଖୁନ୍, ଇତାର ବି ଧଡ଼ି ଦେଖୁନ୍ କେନ୍ତା ଅଛେ। ଦୀପ ମଡେଲରେ ଆସିଛେ। ଦୀପ ମଡେଲ, ଏଟା ବି ବହୁତ ଟ୍ରେଣ୍ଡିଂ କଲେକ୍ସନ ଟେ। ମାତ୍ର 5800 ଟଙ୍କା। 5800 ଟଙ୍କା ପଡବା। ଆଜି ଆମକୁ ବି ଦେଖାବାର ଲାଗି ତକଲିଫ ହେଇଯାଉଛେ ଟିକେ। କଷ୍ଟମର ପୁରା ଚାରିଆଡ଼େ ପେକ୍। ଦେଖୁନ୍, ଆଉ ବି ଛଅ ଧଡ଼ି ମାନେ ଅଛେ ନୂଆ ନୂଆ ଡିଜାଇନର। ଆଜି ଆଉ ହେତ୍କି ଲମ୍ବା କରବାର ବେକାର। ହଁ। ଆମର ସ୍ପେଶାଲ ଯେନ୍ଟା ଏକ ନମ୍ବର ବୁନକର ମାନେ ଦେଇଛନ୍, ସେଟା ଖାଲି ଦେଖମା। ସେଟା ଦେଖମା। ଦୁନିଆ ତ ଡବଲ ଧଡ଼ି ଦେଖଉଛେ। ଆଉ ଡବଲ ଫୁଲ 120 ବାଇ 120 ସୂତାର ମାତ୍ର 6000 ଟଙ୍କାରେ, ବଣ୍ଡଲ ବି ଫଡ଼ା ନୁହେଁ ହୁଏ ତାର। ଦେଖୁନ୍, ଇହାନି ପହଞ୍ଚିଛେ ଏଟା। ସବୁ ପହଞ୍ଚିଛେ। କଲର ମାନେ ଦେଖୁନ୍ କେନ୍ତା ଲାଗୁଛେ ଯେ। ଅଫିସିଆଲ କଲର ଗୁଟେ ଏଟା ବାହାର କଲେ ଦେଖୁନ୍ ପହଲାରେ ଏଟା। ଦେଖୁନ୍। ଡବଲ ଧଡ଼ି ଦେଖୁନ୍ କେନ୍ତା ୱାର୍କ ହେଇଛେ ଦେଖୁନ୍। ଆକଲା ସିଲଭର। ଏଟା 6000 ଟଙ୍କା ପଡବା। ମାତ୍ର 6000। 6000 ଟଙ୍କା ଏଟା ପଡବା। ଦେଖୁନ୍ କେନ୍ତା ଲାଗୁଛେ କଲର ମାନେ ଦେଖୁନ୍। ଜବରଦସ୍ତ। ଜବରଦସ୍ତ। ଆପଣଙ୍କୁ ଆଜକାଲ ଲିମିଟେଡ କଲେକ୍ସନ ଦେଖା ହଉଛି, ଆପଣ ମାନେ ଆଉ ବି ଫଟୋ ଭିଡିଓ ଦରକାର ବେଲେ ଖାଲି ମେସେଜରେ କହିଦଉନ୍, ଆମକୁ ଇନ୍ତା ଟାଇପର ଦରକାର। ଲୋକ୍ ତ ଦୁନିଆ ବହୁତ କିଛି ଦେଖଉଛେ କମ ବେଶୀ ରେଟରେ। ହଁ। ଲେକିନ୍ ଆମର ପାଖେ ଯେନ୍ 6000ରେ ଅଛେ କି ନି, ପୁରା 120 ବାଇ 120। କ୍ୱାଲିଟିରେ ଜବରଦସ୍ତ ଆସବା ତାର ମାନେ। ଆର୍ ଡିଜାଇନ ବି ଆଣ୍ଟିକ୍ ଡିଜାଇନ ମାନେ, କଲର ବି। ଏଟା ଦେଖୁନ୍, ବେବି ପିଙ୍କରେ ବ୍ଲୁ ଧଡ଼ି, ପୁରା ଯେନ୍ଟା ତାର ସବକର ପସନ୍ଦ, ପହଲା ପସନ୍ଦ। ଇଟା ଗୁଟେ କଲର ଦେଖୁନ୍, ମେହେନ୍ଦି କଲର। ମେହେନ୍ଦି କଲର ଦେଖୁନ୍, କେନ୍ତା। ଇଟା ଗୁଟେ ଅରେଞ୍ଜରେ ବ୍ଲାକ୍ ଧଡ଼ି। ଏ ସବୁ ଇହାଚିନି ପହଞ୍ଚିଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏ ରାମା ଗ୍ରୀନ ଦେଖୁନ୍। ସବକର ପସନ୍ଦ ଯେନ୍ଟା ଦେଖୁନ୍, ରାମା ଗ୍ରୀନ। ରାମା ଗ୍ରୀନରେ ଭରି ଭରି କରି ଆସିଛେ। ହଁ। ନର୍ତ୍ତକୀ ଡିଜାଇନ। ହଁ। ଦେଖୁନ୍। ଭରି ଭରି କରି ଆସିଛେ। ନର୍ତ୍ତକୀ ମାନେ ଭିତରେ ଭିତରେ ବି ନାଚୁଛେ ଦେଖୁନ୍ ରାମା ଗ୍ରୀନରେ। ଦେଖୁନ୍। 6000 ଟଙ୍କା ଲେଖା ପଡବା, କୋଣାର୍କ ଡିଜାଇନ ଦେଖୁନ୍। ସବୁ ଜିନିଷ ଖୋଜୁଥିବେ 6000 ଟଙ୍କାରେ କାହିଁ ନାଇଁ ମିଲେ। କୋଣାର୍କ ଡିଜାଇନ ଦେଖୁନ୍, 6000ରେ ପାଇଯିବେ। ଆକରେ କୋଣାର୍କ ଦେଖୁନ୍ ଏଟା। ତାର ଆଞ୍ଚଲ ଦେଖବାର୍ ଲାଗି ଡିମାଣ୍ଡ କରିଛନ୍, ଆଞ୍ଚଲ ବି ଦେଖା। ଆଜ୍ଞା, ଯେ ଅଛନ୍ ଏଟା ଶାଢ଼ୀ ଘିନି ଆସିଛନ୍ ତାଙ୍କର ଲଗେ, ଆଞ୍ଚଲ ଦେଖମି କହିଲେ ବେଲେ ଦେଖୁନ୍। ଦେଖୁନ୍, ଆଞ୍ଚଲ ବି ଦେଖୁନ୍। ଜବରଦସ୍ତ ଅଛି। ଜବରଦସ୍ତ ରହିବା। ଏଟା 6000 ଟଙ୍କାରେ ଘିନି ପାରବେ। ଏକଦମ ବଢ଼ିଆ ଲାଗୁଛେ ଏଟା। ଆପଣ ମାନେ ବି ଏଟା ଏନ୍ତା ହିସାବେ ଆପଣ ଯଦି ଘରକେ ଭିଜିଟ କରବାର୍ ଲାଗି ଚାହୁଁଛନ୍, ଘରେ ବି ଘିନି ପାରବେ। ଆଉ ଏଇ ଶାଢ଼ୀ ମାନେ ଆପଣ ଅନଲାଇନ ମଗାବେ। ଦେଖୁନ୍, କେତେ ସାରା ଅଛେ ଦେଖୁନ୍। ହେ କଲର କେତେ ଦେଖାମା ବୋଲି ନାଇଁ ଦେଖାବାର, ସବୁ ଅଛେ। ସବୁ 6000। ରାମା ଗ୍ରୀନ ତ ଭରି ଭରି କରି ଆଜି ଆସିଛେ। ଇଟା ଗୁଟେ ଦେଖୁନ୍ କଲର। ଏଟା ଦେଖୁନ୍ ମାଛ ଧଡ଼ି, 6000 ଟଙ୍କା ପଡ଼ବା। ଏଇଟା ଗୁଟେ ଦେଖୁନ୍। ଏଇଟା ଦେଖୁଛନ୍। ମିଲନ କାମ ଥାଇ କରି ଅଛେ। ମିଲନ କାମ ଥାଇ କରି ଫେର୍ ସପ୍ତା ଅଛେ। 5800। 5800 ଟଙ୍କା। ହଁ, ଫୁଲ ଧଡ଼ି ଏ ବୋଲି ହୋ, ହଁ। ମାଛ ଧଡ଼ି ନୁହେଁ। ମାଛ ଧଡ଼ି ଏଇଟା, ଫୁଲ ଧଡ଼ି ବୋଲି 5800 ଟଙ୍କା ଦେଖୁନ୍। କାମ ଦେଖୁନ୍ କେନ୍ତା ହେଇଯାଇଛେ ପୁରା। ଏଟାର ଆଞ୍ଚଲ ବି ଟିକେ ଦେଖବେ। ଦେଖୁନ୍, ଆଞ୍ଚଲ ବି ଦେଖୁନ୍। ପୁରା ଏକଦମ ବଢ଼ିଆ ଅଛେ ଆଞ୍ଚଲ ବି। ସବୁ ବଢ଼ିଆ ଲାଗବା। ଦେଖୁନ୍। ଜବରଦସ୍ତ ଅଛେ। ଏଇଟା ମାତ୍ର 5800 ଟଙ୍କାରେ ଏଇଟା ଘିନି ପାରବେ। ଦେଖୁନ୍, ଇ ସବୁ କଲର ପାଇପାରବେ। ଏକ ସେ ଏକ କଲର, ରେଡ କଲର ବି ଅଛେ, ଶାଗୁଆ ଧଡ଼ିରେ। ଇ ସବୁ ନୂଆ ଆସିଛେ। ସବୁ ନୂଆ ନୂଆ ଆସିଛେ। ଏଟା ଗୁଟେ ରାମା ଗ୍ରୀନ ଖୁଲି କରି ଆପଣଙ୍କୁ ଦେଖଉଛେଁ, କେନ୍ତା ଲାଗୁଛେ କଲରଟା, ହଁ। କମେଣ୍ଟ କରି କରି କହେବେ। କେନ୍ତା ଲାଗୁଛେ କଲର କମ୍ବିନେସନଟା କମେଣ୍ଟ କରି କହେବେ। ବହୁତ ଲୋକ ଖାଲି ଦେଖୁଛନ୍, କମେଣ୍ଟ ନାଇଁ କରବାର କି ଆପଣଙ୍କୁ କେନ୍ତା ଟାଇପର ଦରକାର, ସେ ହିସାବରେ କମେଣ୍ଟ କହୁନ୍ ଯେ ଆପଣଙ୍କୁ ସେ ହିସାବରେ ଏଇଟା 6000 ଟଙ୍କା। 6000 ଟଙ୍କା ପଡ଼ବା ଦେଖୁନ୍, ଡବଲ ଧଡ଼ିରେ। କଲର ଖାଲି ଦେଖୁନ୍ କେନ୍ତା ଲାଗୁଛେ, ପୁରା ହାଉ କରୁଥିବା। ପୁରା। ଏକ ସେ ଏକ ଡିଜାଇନ ଅଛେ। ଏକ ସେ ଏକ ଡିଜାଇନ ଭରିଛେ। ଏଟା ପୁରା ଭରିଛେ ପୁରା। ଆଜି ତ ଏଣ୍ଡିଂ ଏଇନୁ ହିଁ କର୍ମା। ଆଜି କା ଇନୁ ଏଣ୍ଡିଂ କର୍ମା। ଆଜି ସ୍ପେଶାଲ ଖାଲି ଆଣ୍ଟିକ୍ କଲେକ୍ସନ ମାନେ ଦେଖା ହେଲା। ଆଉ ବି ଯାହାକୁ କଲେକ୍ସନ ଦରକାର, ଆଉ କେତନି କେତେ ଅଛେ। ଭେରାଇଟି ଘରକେ ଭିଜିଟ କରଲେ ଇ ସବୁ ଶାଢ଼ୀ ଦେଖି ପାରବେ। ଆଉ ଯେନ୍ ମାନେ ଘରକେ ଭିଜିଟ କରବାର ଲାଗି ନାଇଁ ଆସି ପାରନ୍, ସେମାନେ ମାନେ ଆଉ ଫଟୋ ଭିଡ଼ିଓ ମାଗବେ ବେଲେ ବି ଇ ପଠେଇଦେବେ ନାନୀ, ଆପଣଙ୍କର ନମ୍ବରରେ ପଠେଇଦେବେ। ଆପଣ ଖାଲି କହୁନ୍ କେନ୍ତା ଟାଇପର ଶାଢ଼ୀ ଦରକାର। ତ ଆପଣଙ୍କୁ ଇ ଯେନ୍ ଯେନ୍ ଶାଢ଼ୀ ଦେଖାଲା, ସବୁ ପରଚେଜ କେନ୍ତା କରିପାରବେ, କାଣା କରିପାରବେ, ଭିଡ଼ିଓର ଷ୍ଟାର୍ଟିଂରେ ବତାଇଛେ। ତ ଆପଣଙ୍କୁ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ଆଉ ଭିଡ଼ିଓ ଯଦି ଆପଣ ଯଦି ଫେସବୁକ୍ ଦେଖୁଛନ୍, ଆମର ପେଜକେ ଫଲୋ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।